ଫାଇନାଲି ଗାଏଜ୍, ମୁଇଁ ହସ୍ପିଟାଲ ବାହାରିବାର ଲାଗି ବେଲେ ଯିବାର ଲାଗି ବେଲେ ପହଞ୍ଚିବାର ଲାଗି, ସରି, ପହଞ୍ଚିବାର ଲାଗି ଆମେ ବେଲେ ଜହ ଦୂର ଚାଲିକିନା ଏ ପାଖେ ପହଞ୍ଚିଗଲୁନ। କିଛି ଏନ୍ତା ନଜାରା ଅଛେ ଏ ପାଖେ, ଏନ୍ତା ଗାଁ ଟାଇପ୍‌ର ଅଛେ, ଯେନ୍ତା ଆମେ ଲଡୁଗାଁ ଫଡୁଗାଁ ଯାଇଥିଲୁ, ଏନ୍ତା କିଛି ଅଛେ। ତ ଆମର୍ ପାଖେ କୋଷ୍ଟର ଏନ୍ତା ଅଛେ, ଏନ୍ତା ଲୋକେସନ୍ ଅଛେ ଗାଁ। ଇଆଡ଼େ ଆ, ଇଆଡ଼େ ଆ, ମୋର୍ ସାଙ୍ଗେ ଇଆଡ଼େ ଯାଉଛେ, ଦେଖ ମୁଇଁ ଇଆଡ଼େ ଯାଉଛେ। ତ ଗାଡ଼ି ମାନେ କିଛି ଏନ୍ତା ଆଉଛେ ଆଉ। ତ ଦେଖ, ଦେଖିପାରୁଥିବେ ଗାଡ଼ି ମାନେ କିଛି ଏନ୍ତା ଆଉଛେ। ତ କଣ୍ଟିନ୍ୟୁ ମୋର୍ ଭିଡ଼ିଓରେ ଥାଅ ତମେ। ତ ଇ ଭିଡ଼ିଓ ମୁଇଁ ଅପଲୋଡ଼ କରମି ମୋର୍ ଅର୍ଶଦେବ ଦୀପ ନାଁର ଫେସବୁକ୍ ଆଇଡିରେ। ତ ମୋର୍ ଆଇଡିକେ ଫଲୋ କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ପ୍ଲସ୍ କମେଣ୍ଟ ମାନେ ବି କରବେ। ଆଉ ଦେଖ, କିଛି ବନ୍ଧ, ତାଲାବ ଆଉ ରାସ୍ତାଘାଟ କିଛି ଏନ୍ତା ଅଛି। ଆଉ ଫାଇନାଲି ଆମେ ପହଞ୍ଚିବୁ ନା, ଟିକେ ଜଷ୍ଟ ଅଛି ହସ୍ପିଟାଲ। ତ ଗାଡ଼ି ମାନେ ଏନ୍ତା ଆଉଛେ ଯାଉଛେ। ଆଉ ଦେଖ, କ୍ୟାମ୍ପ ମାନେ ବନିଛେ ସୁନ୍ଦର ସୁନ୍ଦର। ଇଆଡ଼େ ମତେ ଆସ୍ଲାକେ ଆମପାଣି ଘାଟିରୁ ଶିଉନି ଯେନ୍ତା ନାଇଁ ହେସି, ହେନ୍ତା ଲାଗୁଛେ ରାସ୍ତାଟା ଲୋକେସନ୍। ଟିକେ ଜଷ୍ଟ ଛାଇର କମି ଅଛେ, ଛାଇ ନାଇଁ ନ ପାଖେ ଟିକେ। ଆଉ ଗାଡ଼ି ମାନେ କିଛି ଏନ୍ତା ଯାଉଛେ, ଆଉ ବନ୍ଧ ତାଲାବର ଲୋକେସନ୍ ମାନେ ଏନ୍ତା ଅଛେ। ଫାଇନାଲି ଗାଇସ୍, ତମକୁ ସବୁ ଦେଖାମି। ଆଉ ତମେ ଲାଗିଥାଅ ମୋର୍ ଭିଡ଼ିଓରେ। ଆଉ ହସ୍ପିଟାଲକେ ଜଷ୍ଟ ଟିକେ ଅଛେ ନା ପହଞ୍ଚିମୁ, ତ ଲାଗିଥାଅ ଭିଡ଼ିଓରେ। ଚାଲୁଛୁ, ଧୀରେ ଧୀରେ ଆମେ ବି ଯାଉଛୁ। ବହୁତ ବେଲେ ଖରା ବି ଆଜି ଜହ ଦେଉଛି। ତ ଦେଖ, ଇ ଲୋକେସନ୍ ଏନ୍ତା ଅଛି। ଇଆଡ଼େ ରାତକା ବି ଆଇସୁଁ, ରାତକା ବି ବହୁତ ଛିନା ରହିସି, ପୁରା ଏକଦମ କେନ୍ତା ରହିସି। ଗାଡ଼ି ମାନେ ଯାଉଛେ ଦେଖୁଥିବ, ସାଉଣ୍ଡ ଶୁନି ପାରୁଥିବ, ଦେଖି ପାରୁଥିବ ଭିଡ଼ିଓରେ। ତ ମୁଇଁ ଦେଖଉଛେ ତମକେ ଲୋକେସନ୍ ମାନେ ସବୁ, ସବୁ ଲୋକେସନ୍ ମାନେ ଦେଖଉଛେ। ଆଉ ହସ୍ପିଟାଲ ଓପନ୍ ଅଛେ ନାଇଁ ଅଛେ ହେଟା।